ଇଟା ଗୁଟେ କେନ୍ତା ଆଇସ୍କ୍ରିମ୍ ଯେ ଖେମି ବୋଲି ମୁହଁକେ ଆନଲେ କି କେନ୍ତା ଲମି ଯାଉଥିସି। ଇଟା ହଉଛେ ମନ୍ତ୍ରୀ ମଲ୍। କ୍ରିସମାସ ସେଲିବ୍ରେସନ କରବାର୍ ଲାଗି ଇ ମଲ୍ ରେ କିଛି ପ୍ରକାର ସଜା ହେଇଥିସି। ଇ ମଲ୍ ଭିତରେ ବୁଲାବୁଲି କରି କରି ବେଲା ହେଇଯାସି, ବେଲେ ମତେ ଭୋକ୍ ଲାଗ୍ସି, ତ ମୁଇଁ ପଲେଇ ଆସି ବର୍ଗର କିଙ୍ଗ ନିକେ। ଇନ ଛନେ ଟମଡ଼ା ହତଲା କଲା ପରେ ମୁଇଁ କିଛିଟା ଜିନିଷ ଅର୍ଡର କରିଦେସି। ଆର୍ ଟେବୁଲ ନମ୍ବର 110 କି ହେଇକରି ବସିଥିସି। ଲଞ୍ଚ ଟାଇମ୍ ହେଇଥିସି ନ, ହେଥିର୍ ଲାଗି ଭିଡ଼ ଭାଡ଼ ଟିକେ ବି ଥିସନ୍, ହେଥିର୍ ଲାଗି ମୋର୍ ଅର୍ଡର ମିଲବାରେ ଟିକେ ଲେଟ୍ ହେଇଯାସି। ଆଉ ମୁଇଁ ଇଆଡ଼େ ବସିକରି ମୋର୍ ଅର୍ଡର କେ ୱେଟ୍ କରୁଥିସି। ଇଆଡ଼େ ଇ ଛୁଆ ଗୁଟେକେ ମୁଇଁ ସୁଟିଂ କଲା ଭିତରେ ମୋର୍ ଅର୍ଡର ପଲେଇ ଆସି, ବେଲେ ମୁଇଁ ଅର୍ଡର ଆନି ଦେଲାଟା ସୁଟିଂ କରି ନି ପାରେ। ମୁଇଁ ଗୁଟେ କମ୍ବୋ ଅର୍ଡର କରିଥିସି। କମ୍ବୋରେ ଦୁଇଟା ଆଇସ୍କ୍ରିମ୍, ଦୁଇଟା କୋକ୍, ଫ୍ରେଞ୍ଚ ଫ୍ରାଏ ଆଉ ଦୁଇଟା ବର୍ଗର ଥିସି। ପହଲା ଆଇସ୍କ୍ରିମ୍ ରୁ ଷ୍ଟାର୍ଟ କରମି ବୋଲି ଉଠାସି, ଆଁ ଖାଏବାର୍ ଲାଗି ଏନ୍ତା କରସି କି କେନ୍ତା ଲମୁଛେ ଦେଖୁଛ କେଁ? ଆଇସ୍କ୍ରିମ୍ ଟିକେ ଚାଖି ସାରଲା ପରେ ବର୍ଗର ବାହାର କରସି, ଘିଚି ବସି ନ। ବର୍ଗର ଖାଇ ଖାଇ ପେଟ୍ ପୁରା ପୁରି ଯାଇଥିସି ନ, ବେଲେ ମୁଇଁ ତାର ସାଙ୍ଗେ କୋକ୍ ଟିକେ ଟିକେ ପିଇ ଦଉଥିସି, କାଏଁ ଲାଗି ତଲକେ ଟିକେ ଧସକିବା ବୋଲି। ପେଟ୍ ତ ପୁରା ଫୁଲ୍ ହେଇଯାଇଥିସି ନ, ବାକି ପଇସା ଦେଲାଟା ବୋଲି ଲୁଭେ କେଚି ଦଉଥିସି ନ। ଇଆଡ଼େ ଯେ ଥାକି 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 ସବୁ କୁଟି ଦେସି। ଆଇସ୍କ୍ରିମ୍ ଖେଲା ପରେ ବି ବନେ ଟିକେ ବଚିଥିସି, ଖେବାର୍ ଲାଗି ବାହାର କରସି ବେଲେ କେନ୍ତା ଲମୁଛେ ଦେଖୁଛ କେଁ? ସବୁ ଖେଇ ଖୁଆ ସାରଲା ପରେ କୋଲ୍ଡ ଡ୍ରିଙ୍କସ୍ ବାକି ଥିସି, ପିବାର୍ କେ ମନ୍ ନି ଲାଗୁଥାଏ, ବାକି ପଇସା ଦେଇଥିସି ବୋଲି କୁଥି କୁଥି ପିଉଥିସି।